ଆଜ୍ଞା ଜୁହାର। ଏସ୍ପି କ୍ରିଏସନ୍‌ର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ଫେର୍ ଥରେ ସ୍ୱାଗତ। ମୁଇଁ ଆଜି ହିଁ ଚେକ୍ କରିଥିଲି, ପାଖାପାଖି 50 ଦିନ ହେଲାନ ଆମର, ମାନେ ଚ୍ୟାନେଲ୍‌ରେ କିଛି ଆମେ ନ୍ୟୁ ଭିଡ଼ିଓ ନାଇଁ ଅପଲୋଡ଼ କରିପାରବାର୍। ମୋର୍ ବହୁତ କଷ୍ଟମର୍ ବି ମତେ କହିଛନ୍, ଭିଡ଼ିଓ ନାଇଁ ପଡ଼ବାର୍ ମ୍ୟାଡ଼ାମ୍। ହେନ୍ତା ଟିକେ ମାନେ ଯେତେବେଲେ ଗୋଟେ ଫ୍ୟାମିଲିରେ ଅଛନ୍ ତ କିଛି କିଛି ଅପ୍ ଡାଉନ୍ ଚାଲିଥିସି, ତ ସେତେବେଲେ ଟିକେ ଇ ଜିନିଷ୍ ମାନକେ ହ୍ୟାମ୍ପର କରସି। ବଟ୍ ଯେନ୍ ମାନେ ଅଫଲାଇନ୍ ଆସୁଥିଲେ, ସେମାନେ ଭାବୁଛେଁ ସେମାନେ ଡିସଆପଏଣ୍ଟ ନାଇଁ ହେଇଥିବେ ବୋଲିକିରି। ଅନଲାଇନ୍ ବାଲା ଟିକେ ମାନେ ମୋର୍ ସବସ୍କ୍ରାଇବର୍ ବି ଟିକେ କମିଗଲେ, ମାନେ ଭିଡ଼ିଓ ଅପଲୋଡ଼ ନାଇଁ ହେଲା ଯେ ଅନସବସ୍କ୍ରାଇବ୍ ବୋଧେ କରିଦେଇଛନ୍। କିଛି କଥା ନାଇଁ, ଫିର୍ ବି ଚାଲୁଥିମା, ଏନ୍ତା ଆଗକେ ବଢୁଥିମା। ଆଜି କିଛିଟା ଡ୍ରେସ୍ ସେଟ୍ ନେଇକି ଆମେ ଆସିଛୁଁ। ଯେନ୍ ମାନେ ଆସିଛନ୍ ସେମାନେ ତ ବହୁତ ଜଣ ଆଡ୍ରେସ୍ ଜାନିଗଲେନ। ଆଉ ପୋଖରୀପୁଟ ଆମର ହନୁମାନ ମନ୍ଦିର ପାଖେ ଘରଟା ଅଛି। ଆପଣ ମତେ ଯିଏ ବି ଆସୁଛନ୍, ଘରକେ ଆସବାର ଆଗରୁ ମତେ ଫୋନ୍ କରିବେ, ମାନେ ଆପଣ ଯେନୁ ବାହାରୁଛନ୍ ସେନୁ ବାହାରବାର ଆଗରୁ ଫୋନ୍ କରିବେ। ମୁଇଁ ଯଦି ଏଭେଲେବୁଲ୍ ଅଛେଁ, ଦେନ୍ ଆସବେ। ଆଉ ଚାଲୁନ୍, ଡ୍ରେସ୍ ସେଟ୍ ମାନେ ଦେଖମା। ପ୍ରାଇସ୍ ତ ସବୁ ସେଟ୍‌ର କହିଦେମି। ଏଟା ଗୋଟେ ଦେଖୁନ୍, ଭଲ୍ କଲର୍‌ଟେ। ଏଟା ପ୍ୟାଣ୍ଟ ଦୁପଟ୍ଟା, ଏଟା ପ୍ୟାଣ୍ଟ ବ୍ଲାକ୍‌ରେ ଆଏବା, ଦୁପଟ୍ଟା ଟିଲ୍ ବ୍ଲାକ୍‌ରେ ଅଛେ। ଟିଲ୍ ବ୍ଲାକ୍‌ରେ ଅଛେ, ଟେରାକୋଟା ଡିଜାଇନ୍ ଅଛେ। ତାର ଗାଉନଟା ବି ଇ କଲର୍ ଅଛେ। ଦେଖୁନ୍, ଓଭରଅଲ୍ ବଡିରେ ଏକା ଏନ୍ତା ପୁରା ଅଛେ। ଇଟା ଆସବା ଆପଣମାନକେ 3500 ଟଙ୍କା ପ୍ଲସ୍ ସିପିଂ। 3500 ଆସବା ପ୍ରାଇସ୍ ପ୍ଲସ୍ ସିପିଂ। ତାର ଆଉ ଗୁଟେ କଲର୍ ଅଛେ, ଦେଖେଇ ଦଉଛେ। ହେଟା ଯେନ୍ଟା ଦେଖାଲି, ସେଟା ସେଇ କଲର୍‌ରେ ସିଙ୍ଗଲ ପିସ୍ ଅଛେ। ଯାହାକେ ଅର୍ଡର କରବାର ଅଛେ, ଆପଣ ମତେ ଫଟୋ ମାଗଲେ ମୁଇଁ ଦେଇପାରମି, ବଟ୍ ସବୁଥିର ଫଟୋ ଟିକେ ନାଇଁ ମାଗବେ। ମୁଇଁ ସେତେବେଲେ ସେନଟା ସାଙ୍ଗେ ସାଙ୍ଗେ ଉଠେଇକିରି ଗୁଟେ ଗୁଟେ ଡ୍ରେସ୍ ସେଟ୍‌ର ଫଟୋ ଦେଇ ହେସି। ଆଉ ଆପଣ ଫଟୋ ମାଗଲା ଭିତରେ ଆଉ ଜଣେ କିଏ ବୁକିଂ କରିଦେଇଥିବା ବେଲେ ମୁଇଁ ଇଟା ଥାନ୍ ନାଇଁ ସେ, ଇଟା ଡ୍ରେସ୍ ସେଟ୍ ମାନେ ଏକା ହେଇକିରି ଅନା ହେଇଛେ। ତ ଇଟା ମାନେ ଡବଲ ପିସ୍ ବି ନାଇଁନ, ସିଙ୍ଗଲ ପିସ୍ ଗୁଟେ ଗୁଟେ ଏକା ଅଛେ। କଲର୍ ଦୁଇଟା କଲର୍ ଅଛେ। ଇଟା ଗୁଟେ ଦେଖୁନ୍, ବଢିଆ ଦେଖାଯାଉଛେ, ରାମା ଗ୍ରୀନରେ ଅଛେ, ପର୍ପଲ କଲର୍‌ର ବଢିଆ ଦେଖାଯାଉଛେ। ପ୍ୟାଣ୍ଟ ବି ରାମା ଗ୍ରୀନର ବାହାରବା। ଏ ଦେଖୁନ୍, ଗାଉନ କପଡ଼ାଟା। ଫଟୋ ମାଗବେ, ମୁଇଁ ଏନ୍ତା ଥୁଇକିରି ଫଟୋ, ଇ ସେଟ୍‌ର ଫଟୋ ଦଉନ୍ କହିଲେ ଦେଇହେବା, ବାକି ସବୁ ଫଟୋ ପଠଉନ୍ କହିଲେ ଟିକେ ମାନେ ମୁଇଁ ହିଁ ଇଗ୍ନୋର କରିଦେସି, କାହିଁକି ମୁଇଁ ସବୁ ଫଟୋ ଉଠେଇକିରି ନାଇଁ ରଖବାର୍। ଫଟୋ ଏତେ ଉଠେଇକିରି ରଖବାର୍ ଟାଇମ୍ ହଉଥିତା କି କିଛି ଜିନିଷ୍‌ର ଲାଗି ବି ଯଦି ଏତେ ଇନଭଲଭ ହେଇପାରତି ବେଲେ ତ ମୁଇଁ ଡେଲି ବି ଭିଡ଼ିଓ ଅପଲୋଡ଼ କରିଦେତି। ସେତିକି ଫଟୋ ଉଠାବାର୍ ଲାଗି ବି ଟାଇମ୍ ନାଇଁ ହୁଏ। ଇଟା ଗୁଟେ ଦେଖୁନ୍, ବଢିଆ କଲର୍‌ଟେ, ୟେଲୋ କେ ମେରୁନ୍। ଇଟା ପ୍ୟାଣ୍ଟ ଦୁପଟ୍ଟା, ଇଟା ଉପରର ଗାଉନଟା। ଇଟା ସପ୍ଟା ଫେରେ, ଇଟା ଗୁଟେ ଲାଇନ୍ ସପ୍ଟା ଅଛେ, ଗୁଟେ ଲାଇନ୍ ବାନ୍ଧ କାମ ହେଇଛେ। ଢୋଲ ଗୁଲାପ ଫୁଲ ଭଳିଆ ଦେଖାଯାଉଛି ଇଟା। ବଢିଆ ଲାଗବା, ପିନ୍ଧିଲେ ବଢିଆ ଲାଗବା। ଆଚ୍ଛା, ଯେ ପଚରାସନ୍ ଗାଉନ କପଡ଼ା କେତେ ଅଛେ ବୋଲିକିରି, ଗାଉନ ତ 2.4 ମିଟର ଥିସି। ଗାଉନଟା 2.4 ମିଟର ଥିସି। ଯିଏ ବି ମତେ କହୁଛନ୍ 2.5 ମିଟର ଆସୁଛେ ବୋଲିକିରି, 2.5 ମିଟରର ଯେନ୍ ପ୍ରାଇସ୍‌ରେ ଆମେ ନର୍ମାଲ ଇଟା ଆମେ ଦେମୁ 3500, 3600, 3600 ଟଙ୍କା ଇଟା। କିଏ ମାନେ 2.5 ଦଉଛନ୍, ସେମାନକେ ମାର୍କ କରବେ, ଇଟା ଆପଣକେ 4000 ଟଙ୍କା କହେବେ। ମାନେ ପ୍ରାଇସ୍ ସାଙ୍ଗେ ଡିଫରେନ୍ସ, ମାନେ ଆଉ କିଏ ଆପଣକେ 10 ସିଏମ୍ ବି ତ ଏକ୍ସଟ୍ରା ନାଇଁ ଦେଇଦିଏ, ମାହାଲିଆ ତ ନାଇଁ ଦେଇଦିଏ। ଆଉ ପ୍ୟାଣ୍ଟ କପଡ଼ା ଆସୁଛେ 2 ମିଟର, ଆଉ ଦୁପଟ୍ଟା ତ ଯାହା ଆସୁଛେ, ଆଉ ଦୁପଟ୍ଟାରେ ଆମେ ଆଉ କାଁ ମଡିଫିକେସନ୍ କରିପାରମା। ଦେଖୁନ୍, ଇଟା ଯଦି ଦିଶୁଛେ ବେଲେ ଦେଖୁନ୍, ମିଟରେ 21 ଅଛେ, ବେଲେ 2.42 ହେଲାନ। କେନ୍ଟା କାଟଲେ 2 ସିଏମ୍ ଅଧିକା ହେଇଯାଉଛେ, କେନ୍ଟା କାଟଲେ 2 ସିଏମ୍ କମ୍ ହେଇଯାଉଛେ, ହେନ୍ତା ହିଁ ହେସି। ଆଉ କିଏ ଏକ୍ଜାକ୍ଟ ପୁରା ମାପି ମାପିକି ଆଉ ଏତେ ବନାଲା ବେଲେ କାଟୁଛେ କି? ସେଟା ଥିଲା 3600 ଟଙ୍କା। ଇ ସବୁ ସିଙ୍ଗଲ ପିସ୍‌ରେ ଆଭେଲେବୁଲ୍ ଅଛେ। ଇଟା ଗୁଟେ ସେ ସେମ୍, ସେମ୍ ତ ନାଇଁ କହିପାରେ, ସେମ୍ ଡିଜାଇନର, ଲେକିନ୍ କଲର୍ କମ୍ବିନେସନ୍ ବି ଅଲଗା ଅଛେ, ଆଉ ଡିଜାଇନ ବି ଟିକେ ମଝି ଅଲଗା ଅଛେ। ଇଟା ବି ଆସବା 3600 ଟଙ୍କା। ଦେଖୁନ୍, ଇଟା ସପ୍ଟା ଲାଇନ୍ ଅଛେ ଆଉ କଲସ, ଗୁଟେ ଗୁଟେ ଲାଇନ୍ କଲସ ଅଛେ। ପର୍ପଲ କୁ red, red colour pant, red purple dupatta. ଇଟା ଗୁଟେ ବି ଦେଖୁନ୍, ଡ୍ରେସ୍ ଟା ଭଲ୍ ଲାଗୁଛେ, କଲର୍ କମ୍ବିନେସନ୍ ବି ଭଲ୍ ଅଛେ। ଇଟା ତାର ଗାଉନ କପଡ଼ାଟା, ପୁରା ତ ନାଇଁ ଖୁଲବାର୍। ମତେ ଫଟୋ ମାଗଲେ ଗାଉନର ପୁରା ମିଲେ କି ପ୍ୟାଣ୍ଟ ଦୁପଟ୍ଟାରେ କିଛି ମଡିଫିକେସନ୍ ନାଇଁ ଥାଏ। ଗାଉନର ଡିଜାଇନ ଜାନବାରଟା ମେନ୍ ଜରୁରୀ। ସମସ୍ତଙ୍କୁ ତ କିଛି ଜଣକେ ମୁଇଁ ମାର୍କ କରିଛେଁ, ସେମାନେ ଦୁପଟ୍ଟାର ଫଟୋ ଦଉନ୍, ପ୍ୟାଣ୍ଟର ଫଟୋ ଦଉନ୍, ଇଥିରେ କାଣା, ମାନେ ଇଥିରେ ଆଉ କାଣା ଡିଜାଇନ ଅଛେ କେଁ? ଇଥିରେ ତ କିଛି ଡିଜାଇନ ନାଇଁନ। ଇଟା ହଉଛେ ଦୁପଟ୍ଟା, ପ୍ୟାଣ୍ଟ ରେଡ୍ କଲର, ଇଟା ଟେରାକୋଟା ଡିଜାଇନ ଅଛେ। ଇଟା ଆସବା 3700 ଟଙ୍କା, 3700 ପ୍ଲସ୍ ସିପିଂ। ଯେନ୍ ମାନେ ରେଟ୍ କମ୍ କରବାର୍ ଲାଗି କହୁଛନ୍, ଟିକେ ମାନେ ଚେକ୍ କରି ଦେଖବେ ଅନଲାଇନ୍ କେତେ ରେଟ୍ ହଉଛେ, ତାର୍ ପରେ କହେବେ। ଆଉ ଏନ୍ତା ରେଣ୍ଡମ୍ ଶୁନିଦେବେ, ମ୍ୟାଡ଼ାମ୍ ସିପିଂ ଫ୍ରି କରିଦଉନ୍, ମ୍ୟାଡ଼ାମ୍ ରେଟ୍ କମ୍ କରିଦଉନ୍। ମାନେ ଆମେ ବି ବରପାଲିରୁ କଲେକ୍ସନ୍ କରିକିରି ଆନିକିରି ଭୁବନେଶ୍ୱରରେ ବିକବାର୍ ଲାଗି ବି ଆମକେ ତାର୍ ମାନେ କିଛିଟା ଜିନିଷ୍ରେ ପ୍ରଫିଟ୍ ବି ହାତକେ ନାଇଁ ଆସଲା ଭଲିଆ ହେସି। ବାକି ଯେନ୍ ଅନଲାଇନ୍ ଦିଆ ହଉଛେ ସେଥିର୍ କାଜେ ବୋଲିକିନି, ଖାଲି ଅଫଲାଇନ୍ ଷ୍ଟୋର୍ ଥିଲେ ଗୁଟେ ନିଜର୍ ହିସାବେ ରେଟ୍ ବସେଇ ଦେଇ ହେବା। ଅନଲାଇନ୍ ଯେହେତୁ ଦିଆ ହଉଛେ, ଚେକ୍ କରବେ। ଆପଣମାନେ ତ ସମସ୍ତେ ୟୁଟ୍ୟୁବ୍ ଦେଖୁଥିବେ, ମୁଇଁ ବି ଦେଖ୍ସି। ୟୁଟ୍ୟୁବ୍ରେ କେନ୍ତା କାଣା ପ୍ରାଇସ୍ ଚାଲୁଛେ ସବୁ ଦେଖ୍ସି। ସେ ହିସାବେ ବି ଆମେ କିଣାକୁଣି କରସୁଁ। କେନ ବେଶୀ ରେଟ୍ ଲାଗଲେ ନାଇଁ କିଣୁ ସେଟାକେ ଆମେ। ଦେଖୁନ୍, ଇଟା ଗୋଟେ ବଢ଼ିଆ ଲାଗୁଛେ ଡ୍ରେସ୍ କପଡ଼ା ଗୁଟାକ। ଇତାର ପାଞ୍ଚଟା ଖଣ୍ଡେ କଲର୍ ଅଛେ। ଇଟା ଗୁଟେ ହେଲା, ପ୍ୟାଣ୍ଟ ଉಡ್ନି ତ ଦେଖଲେ। ଇଟା ଗୁଟେ ଦେଖୁନ୍, ଇଟା ସବୁ ଆସବା 3600 ଟଙ୍କା। ଏଟା ଗୁଟେ ଦେଖଲେ, ଇଟା ଗୁଟେ ଦେଖୁନ୍। ସ୍କ୍ରିନସଟ୍ ଟିକେ ଭଲସେ ଦେବେ। ସ୍କ୍ରିନସଟ୍ରୁ ବି ଘାଏ ଘାଏ ନାଇଁ ଜାନି ପାରବାର୍ ଯେ କେନ୍ଟା କହେବାର୍ ଲାଗି ଚାହୁଁଛନ୍ ଯେ। ଯେନ୍ଟା ସେ ସ୍କ୍ରିନ୍ରେ ଥିବା, ଯେନ୍ଟା ଚାହୁଁଥିବେ ସେଟା ଛୋଟ୍ ଦିଶୁଥିସି, ଯେନ୍ଟା ନାଇଁ ଚାହୁଁଥନ୍ ସେଟା ବଡ଼୍ ଦିଶୁଥିସି। ମୁଇଁ ବି କନଫ୍ୟୁଜ୍ ହେଇଯାଏସି। ଇଟା ଗୁଟେ କଲର୍ ଦେଖୁନ୍, ତିନିଟା କଲର୍ ହେଲା, ଆଉ ଦୁଇଟା କଲର୍ ଅଛେ। ରେଡ୍ ପିଙ୍କର। ଇଟା ଯେନ୍ଟା ଅଛେ, ଇଟା ତାର୍ ରିଭର୍ସଟା ଅଛେ, ମାନେ ଉଲ୍ଟା, ମାନେ ବାନ୍ଧ ରେଡ୍ କଲର୍ରେ ହେଇଛେ ଆରୁ ସପ୍ଟା ପିଙ୍କ କଲର୍ରେ, ସପ୍ଟା ଭିତରେ ପିଙ୍କ କଲର୍ ଅଛେ, ଇ ଦୁଇଟା ଉଲ୍ଟା ଉଲ୍ଟା ହେଇଛେ। ଇଟା ସବୁ ଆସବା ଆପଣକେ 3600 ପ୍ଲସ୍ ସିପିଂ। ଇଟା ଗୁଟେ ବି ସେଇ ଡିଜାଇନର ଅଛେ, 3600, ରାମା ଗ୍ରୀନରେ ଅଛେ। ଇଟା ତାର ଦୁପଟ୍ଟା, ପ୍ୟାଣ୍ଟ ବି ରାମା ଗ୍ରୀନର ଅଛେ। ଏଟା ତାର ଉପରଟା ଦେଖ। ଆଉ ନା ରେଟ୍ ମାନେ ମୁଇଁ କହେମି ଗୁଟେ କପଡ଼ାର, ମାନେ ଦେଖୁଥିବେ କେନ୍ ଜିନିଷ୍ ଗୁଟେ ଉତ୍କଳ ଲକ୍ଷ୍ମୀ ମିଲୁଥିସି 3200ରେ ବି ମିଲସି, ଆର୍ ଉତ୍କଳ ଲକ୍ଷ୍ମୀ ସେମାଟା 4000ରେ ବି ମିଲୁଛେ। ଆମେ ଯେନ୍ଟା ଘିନିଛୁ ମୁଇଁ ସେ କଥା କହୁଛେଁ। ଉତ୍କଳ ଲକ୍ଷ୍ମୀ ସେଟ୍ ଆମେ 3800ରେ ବି ଦେଇଛୁଁ, ଆର୍ ଉତ୍କଳ ଲକ୍ଷ୍ମୀ ସେଇ ସେଟ୍ ଆମେ ଏବେକା 3500, 3600ରେ ବି ଦଉଛୁଁ। ମାନେ ଡିଫରେନ୍ସ ତ ଅଛେ କପଡ଼ାର ଲାଗି। ଇଟା ବି ଆସବା 3600 ଟଙ୍କା। ଯେନୁ ଭଲ୍ ଲାଗୁଛେ ସେନୁ କିନୁନ୍। ଆପଣମାନେ କାଣା, ଆମେ ବିକୁଛୁଁ, ଅନଲାଇନ୍ ଛାଡୁଛୁଁ, ତ ଆପଣମାନେ ସମସ୍ତଙ୍କର ୟୁଟ୍ୟୁବ୍ ଦେଖୁଛନ୍ ଆଉ ଦୁକାନ ମାନକେ ବି ଯାଉଛନ୍। ଯେନ୍ ସେଲର୍ର ପ୍ରାଇସ୍ ଭଲ୍ ଲାଗୁଛେ, ଯେନ୍ ସେଲର୍ ମାନେ କପଡ଼ା କ୍ୱାଲିଟି ଭଲ୍ ଲାଗୁଛେ, ସେନୁ କିଣୁନ୍। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବଢ଼ିଆ ଡିଜାଇନଟେ ହେଇଛେ, ମୟୂର ହେଇଛେ ବୋଧେ। ହଁ, ମୟୂର ହେଇଛେ। ଆଉ ଇଟା ଗୁଟେ ରାଉଣ୍ଡ ଟେରାକୋଟା ଅଛେ, ଗୁଟେ ମୟୂର ଅଛେ, ଗ୍ରୀନ୍ ୟେଲୋରେ, ଭଲ୍ ଲାଗୁଛେ କଲର୍ଟା। ମାନେ ମୁଇଁ ଭିଡିଓ ବନଉଛେଁ ଯେ ମୁଇଁ ଏତେ ଭଲସେ ଦେଖି ବି ନାଇଁ ସେ ଡ୍ରେସ୍ ମାନକେ। ବାକି ଇଟା ଆସବା 3500 ଟଙ୍କା। ଇହାଦେ ଭିଡିଓ ବନାଲା ବେଲେକେ ମୁଇଁ ଦେଖୁଛେଁ ଇତାର ପ୍ୟାଟର୍ନ ମାନେ କାଣା ଅଛେ ଯେ। ଇଟା ଗୁଟେ ମସ୍ତ କଲର୍ଟେ ହେଇଛେ। କମ୍ବିନେସନ୍ ମାନେ ଏବେ ବଢ଼ିଆ ବଢ଼ିଆଟା ମାନେ ଆସିଛେ ଇଟା। ଇଟା ଦେଖୁନ୍, ପର୍ପଲ୍ କି ରାମା ବ୍ଲୁ, ରାମା ଗ୍ରୀନରେ ପର୍ପଲ୍। ଇଟା ବି ସେଇ ସେମ୍ ମୟୂର ଏକା ଅଛେ, ମୟୂର ଅଛେ, ଆଉ ଗୁଟେ ରାଉଣ୍ଡ ଟେରାକୋଟା ଅଛେ। ବଢ଼ିଆ ଦେଖାଯିବା ଇଟା ମାନେ ପିନ୍ଧଲେ। କପଡ଼ା, ଗାଉନ କପଡ଼ା ସବୁଥିରେ ପାଖାପାଖି 2.4 ରହୁଛେ, ଯେନ୍ଟା ଟିକେ ଅଧିକା ମାନେ ନର୍ମାଲ ରେଞ୍ଜରୁ ଇଟା ମୁଇଁ ଯଦି କହେମି, ଇତାର ରେଟ୍ ଅଛେ 3500 ବୋଧେ। ଇଟା ରେଟ୍ 3500 ଅଛେ। ଆପଣ ଦେଖବେ ଯେ ଇଟା 2.5 ମିଟର ଦଉଥିବା, ପ୍ୟାଣ୍ଟ କପଡ଼ା 2.5 ମିଟର ଦଉଥିବା, ସେ ଆପଣଙ୍କୁ ଇଟା 3800, 4000 ହେନ୍ତା କହେବା। କିଏ ତ ହାତୁ ନାଇଁ ଦେବାର୍। ପହେଲା କଥା ହେଲା କେହି ବି ହାତୁ ନାଇଁ ଦେବାର୍। ଇଟା ଗୁଟେ ଦେଖୁନ୍, ଭଲ୍ କଲର୍ଟେ। ଇଟା କଲର୍ ଉପରେ। ଏଟା ଦୁପଟ୍ଟା ତାର୍, ଏଟା ପ୍ୟାଣ୍ଟ। ସପ୍ଟା ଗୁଟେ, ଫୁଲ୍ ଗୁଟେ। ଇଟା ଆସ୍ବା ଆପଣମାନକେ 3700 ଟଙ୍କା। ଇଟା ଯେନ୍ଟା ଯେତ୍କି ଦେଖଉଛେଁ, ଗୁଟେ ଗୁଟେ ପିସ୍ ଆଭେଲେବୁଲ୍ ଅଛେ। ଆଉ କିଛିଟା ଦେଖାମି, ସେ ତାର୍ ଦୁଇ ଦୁଇଟା ପିସ୍ ଆଭେଲେବୁଲ୍, ଦୁଇଟା କେନ୍ତିର ତିନିଟା ହେନ୍ତା ଆଭେଲେବୁଲ୍ ହେବା। ଇଟା ଦେଖୁନ୍, ପ୍ୟାଣ୍ଟ ଦୁପଟ୍ଟା। ଇଟା ତ କାଁ ଡିଜାଇନ୍ କହେସନ୍ ମୁଇଁ ନି ଜାନି। ଇନ ମଝିରେ ବାନ୍ଧ ହେଇଥିଲେ ତ ସେଟାକେ ଏଲିନା ଡିଜାଇନ୍ କହୁଛନ୍। ଇଟା ବଟ୍ ମତେ କାଣା କହେସନ୍ ଯେ ଜଣା ନିନ, ଖାଲି ସପ୍ଟା ସପ୍ଟା ହେଇକି ତ ଅଛେ, ବାକି ବଢିଆ ଦିଶବା। ଡ୍ରେସ୍ ବନଲା ପରେ ଇଟା ବହୁତ ବଢିଆ ଦେଖାଯିବା। ଇଟା ବି ଆସ୍ବା 3500 ଟଙ୍କା। ଇତାର ଆଉ ଗୁଟେ କଲର୍ ଅଛେ, ଇଟା ବି ଦେଖୁନ୍, ଇଟା ବ୍ଲୁରେ ଅଛେ। ଇତାର ଦୁପଟ୍ଟା ରେଡ୍ ବ୍ଲୁରେ ଅଛେ। ଯାହାକେ ଯଦି ଦରକାର କହେବେ, ମୁଇଁ ହ୍ୱାଇଟ୍, ଯେନ୍ ମାନେ ହ୍ୱାଇଟ୍ରେ ଇଟା ଆନିଥିଲେ, ମାନେ ହ୍ୱାଇଟ୍ରେ ବି ଥିଲା ଅପସନ୍, ବାକି ମୁଇଁ ହ୍ୱାଇଟ୍ରେ ନାଇଁ ଆନି। କାଏଁ ଯେ କି ଇଟା ମାନେ ବହୁତ ଲୋକଙ୍କୁ ହ୍ୱାଇଟ୍ ପସନ୍ଦ ନାଇଁ ଆସବାର, ମାନେ ସେମାନେ ମେଣ୍ଟେନାନ୍ସଟା ହ୍ୱାଇଟ୍ରେ ଟିକେ ପ୍ରୋବ୍ଲେମ୍। ଆଉ ସେଥିକେ ଯେ ରେଡ୍ ବ୍ଲୁ ଧରି ଆଇଛେଁ ଇଟା। ଏଟା ଦେଖୁନ୍, ଯାହାକେ ହ୍ୱାଇଟ୍ ଦରକାର କହେବେ, ଏଥିରେ ହ୍ୱାଇଟ୍ର ବି ଅଛେ। ଦେଇଦେମା, ହ୍ୱାଇଟ୍ ଦୁପଟ୍ଟା ପ୍ୟାଣ୍ଟ ଦେଇଦେମା ଏଥିରେ। ଇଟା ଦୁଇଟା ଆସ୍ବା 3500 ଟଙ୍କା, 3500 ଟଙ୍କା ପ୍ଲସ୍ ସିପିଂ। ଆଉ ହଁ, ଇ ଯେତେ ସେଟ୍ ଦେଖଉଛେଁ, ମତେ ମାନେ ଇଟା ପୁରା ସେଟ୍ ଅଛି। ଇଥିରେ ଏନ୍ତା ନାଇଁ ଯେ ମୁଇଁ ଗାଉନ୍ କପଡ଼ା ଖାଲି ଦେଇ ପାରମି କି ଦୁପଟ୍ଟା ଖାଲି ଦେଇ ପାରମି। ଦୁପଟ୍ଟା ତ ମୁଇଁ ବିଲକୁଲ ସିଙ୍ଗିଲ୍ ନାଇଁ ହିଁ ଦିଏଁ। ଦୁପଟ୍ଟା ମତେ ମାନେ ଯେନ୍ ଡିଷ୍ଟାନ୍ସଟା ରହୁଛେ, ମୋର୍ ଗ୍ୟାପ୍ଟା ରହୁଛେ, ବରପାଲିରୁ ଭୁବନେଶ୍ୱରକେ ଆନିକରି ସବୁ ବିକବାର୍ ଲାଗି ମୁଇଁ ମାନେ କଲେକ୍ସନ୍ ମୋର୍ ସବୁ ଟାଇମ୍ରେ ନାଇଁ ହେଇପାରେ। ମୁଇଁ 2 ମାସେ 3 ମାସେ ଥରେ ଯାଇକରି ଆନବାରଟା ବି ଏତ୍କି ଇଜି ନାଇଁ ସେ, 2-3 ମାସେ ଥରେ ଥରେ ମୋର୍ କଲେକ୍ସନ୍ ନୂଆ ନୂଆଟା ଆଏସି। ତ ସିଙ୍ଗିଲ୍ ଦୁପଟ୍ଟା ନାଇଁ ମାଗବେ, ସିଙ୍ଗିଲ୍ ଦୁପଟ୍ଟା ଦିଆ ନାଇଁ ହେବାର୍। ଆଉ ଇଟା ଯିଏ ବି ନେବେ, ସେଟ୍ ନେବେ। ଇତାର ମାନେ ପ୍ୟାଣ୍ଟ, ଦୁପଟ୍ଟା ଆଉ ଟପ୍ ତିନିଟା ଯାକର ଏକାଥରେ ନେବେ। ଇଟା ଗୁଟେ ଉତ୍କଳ ଲକ୍ଷ୍ମୀର ପ୍ୟାଟର୍ନଟେ, ଆଉ ଗୁଟେ ବି ଆସିଛେ, ସେଟା ଆକ୍ଚୁଆଲି ଟିକେ ମାନେ ନାଇଁ ବାହାର କରବାର୍ ତାଲେ, ଆମେ ପ୍ରାଇସ୍ ଫ୍ରାଇସ୍ କିଛି ନାଇଁ ଦେଖବାର୍ ତାଲେ, ବିଲିଂ ନାଇଁ କରବାର୍ ତାଲେ ବୋଲି ନାଇଁ କର। ଇଟା ଗୁଟେ ଏଇଥର ଦେଖିଥୁନ୍, ଇଟା ଗୁଟେ 4100 ଟଙ୍କା, ବଢିଆ ଲାଗୁଛେ। ଉତ୍କଳ ଲକ୍ଷ୍ମୀର ସପ୍ଟା ଗୁଟେ ଗୁଟେ ଅଛେ, ଏଇଟା ଅଛି, କଲର୍ କମ୍ବିନେସନ୍ ବି ବଢିଆ ଲାଗୁଛେ। ଇଟା 4100 ଟଙ୍କା। ଇଟା ରାମା ଗ୍ରୀନ୍ ପ୍ୟାଣ୍ଟ ଆଉ ଇଟା ଦୁପଟ୍ଟା। ଇଟା ଗୁଟେ ଦେଖୁନ୍, ଇଥିର ଇ ଡିଜାଇନର ଇଟା ଦୁଇଟା ଅଛେ, ଦୁଇଟା କଲର୍ ଅଛେ। ପର୍ପଲରେ ଇଟା, ରାମା ଗ୍ରୀନରେ ପର୍ପଲ ଅଛେ। ଭଲ୍ ଲାଗୁଛେ। ଇଟା ତ ବହୁତ ଚଲୁଛେ। ଇତାର ତ ବହୁତ ଭେରାଇଟି କଲର୍ ମତେ ମାଗୁଛନ୍ ଯେ ମୁଇଁ ଭେରାଇଟି କଲର୍, ସେ କଲର୍ ମୁଇଁ ନିଜେ ହିଁ ନାଇଁ ପାଇ ପାରବାର୍। ଆଉ ଏଟା ବ୍ଲାକ୍‌ରେ ଇଟା ଗୁଟେ ଅଛେ, ଦେଖିଦଉନ୍। ସେଇ ସେମ୍ କମ୍ବିନେସନ୍ ରାମା ଗ୍ରୀନ୍ ଏକା। ରାମା ଗ୍ରୀନ୍‌କେ ବ୍ଲାକ୍। ଦୁଇଟା ଏଇଟା 3500 ଟଙ୍କା ଲେଖାନ୍ ସେଟ୍ ମାନେ ଏଇଟା। ଇ ଏତ୍କି ଯେତେ ଦେଖାଲି, ଇ ସବୁ ମୋର୍ ପାଖେ ସିଙ୍ଗଲ୍ ସିଙ୍ଗଲ୍ ପିସ୍ ଆଭେଲେବୁଲ୍ ଅଛେ। କେନ୍ସିଥିରଟା ଡବଲ୍ ନାଇଁନ। ଆଉ କିଛିଟା ଏବେ ଦେଖଉଛେଁ, ଯେନ୍ଥିର ତାର ମାନେ ଦୁଇ ତିନିଟା ପିସ୍। ହଁ, ଇଟା ଗୁଟେ ବି ସିଙ୍ଗଲ୍ ଅଛେ, ଇଟା ଗୁଟେ ବି ସିଙ୍ଗଲ୍ ଅଛେ। ଇତାର ଆଉ ପିସ୍ ଆଭେଲେବୁଲ୍ ନାଇଁନ। ହାତୀର ଇଟା ହାତୀ ଡିଜାଇନରେ ଅଛେ, ବାକି ତାର ଦୁପଟ୍ଟାଟା ବାନ୍ଧ ବାଲା, ପୁରା ବଡି ବାନ୍ଧ ବାଲା ଦୁପଟ୍ଟା ଦିଆ ହେଇଛେ। ଇତାର ଦାମ ଆସବା 4600। ଇ ସେମ୍ ଡ୍ରେସ୍ ସେଟ୍, ମାନେ ଯେତେବେଲେ ଷ୍ଟାର୍ଟିଂ ଥିଲା, ସେତେବେଲେ ଇ ସେମ୍ ଡ୍ରେସ୍ ସେଟ୍ 5000ରେ ଯାଉଥିଲା, ସେଟା ଫିର୍ ପ୍ଲେନ୍ ଦୁପଟ୍ଟା ସାଙ୍ଗେ। ଏବେ ତାମାନେ ଯେହେତୁ ବେଶୀ ବେଶୀ ବାହାରି ବସଲାନ, ରେଟ୍ ଗୁଡ଼ାକ ବି ଟିକେ କମି କମି ଯାଉଛେ। ଏ ଦେଖୁନ୍, blue colour, red colour pant, ଆଉ ଏଟା ଡ୍ରେସ୍ କପଡ଼ା। ଏଟା ଆସବା 4600। ହେତାର ବି ଗୁଟେ ନ ପିସ୍ ଆଭେଲେବୁଲ୍ ଅଛେ, ଆଉ ନାଇଁନ। ଏଟା ଗୁଟେ ସପ୍ଟାରେ ଦେଖୁନ୍। ଏନ୍ତା ସପ୍ଟା ଆସବା, ରନିଂରେ ସପ୍ଟା ଖାଲି ଆସବା। ଏଟା ତାର ପ୍ୟାଣ୍ଟ ଦୁପଟ୍ଟା। ଇତାର ଦୁଇଟା ନ ପିସ୍ ଆଭେଲେବୁଲ୍ ଅଛେ। ଯାହାକେ ନେବାର ଅଛେ ଫଟାଫଟ ସ୍କ୍ରିନଶଟ ଦେଇଦଉନ୍। ଇତାର ଦାମ ଆସବା 3200 ଟଙ୍କା, 3200 ପ୍ଲସ୍ ଶିପିଂ। ଶିପିଂ ଚାହେ ମାନେ ଯଦି ହେଲା ଦୂରକେ ଯେନ୍ଟା ମାନେ ନଉଛନ୍, ସେ ଫୁଲବାଣୀ ଆଡୁ, ମାନେ ଯେନ୍ ମାନେ ତାର ମାନେ ବେଶୀ ସୁନ୍ଦରଗଡ଼ ଆଡୁ ବି ନଉଛନ୍, ସେମାନଙ୍କର ବି ଶିପିଂ ଲାଗ୍ବା। ସେମାନେ ତାଙ୍କର ଡିଷ୍ଟାନ୍ସ ହିସାବେ ଶିପିଂ ଦେବେ। ଆଉ ଭୁବନେଶ୍ୱରରୁ ଯେନ୍ ମାନେ ନଉଛନ୍, ସେମାନେ ବି ତାଙ୍କର ବି ଶିପିଂ ଲାଗ୍ବା, ସେମାନେ ତାଙ୍କର ଡିଷ୍ଟାନ୍ସ ହିସାବେ ଶିପିଂ ଦେବେ। ଶିପିଂଟା ବହୁତ ମ୍ୟାଟର କରସି, ଡିଷ୍ଟାନ୍ସ କେତେ ଅଛେ ଆଉ ୱେଟ୍ କେତେ ଅଛେ, ପ୍ରଡକ୍ଟର ୱେଟ୍ କେତେ ଅଛେ। ଏଟା ଗୁଟେ ପୁରା ଡିଫରେଣ୍ଟ କଲରଟେ। ରେଡ୍ ଆଉ ମେହେନ୍ଦି କଲର୍ ଏଇଟା ଅଛେ। ଏଇଟା ମେହେନ୍ଦି କଲର୍‌ରେ ଅଛେ, ରେଡ୍ କଲର୍ ପ୍ୟାଣ୍ଟ। ଏଟା ଆସବା 2900 ଟଙ୍କା, 2900 ପ୍ଲସ୍ ଶିପିଂ। ଏଟା ଗୁଟେ ଦେଖୁନ୍, ଏ କପଡ଼ାଟେ ଭଲ୍ ଲାଗୁଛେ। ଇତାର ଆଉ ଗୁଟେ ନ ସେଟ୍ ଅଛେ, ବାକି ଇତାର ସବୁ ସରିଗଲାନ ପୁରା। ଇଟା ଥାନଟା ଅନା ହେଇଥିଲା, ଏଟା ପୁରା ସରିଗଲାନ। ଏଟା ଦେଖୁନ୍, କମ୍ବିନେସନଟା ଝକାସ ଲାଗ୍ବାନ ପୁରା। ୟେଲୋ ମେରୁନ୍‌ର ଦୁପଟ୍ଟା ଅଛେ। ମେରୁନ୍ ତ ନାଇଁ କହ, ଏଟା କଫି କଲର୍ ଆଉ ୟେଲୋ କଲର୍‌ର ପ୍ୟାଣ୍ଟ। ଇଟା ଆସବା 3550 ପ୍ଲସ୍ ଶିପିଂ। ହାତୀର ଆଉ ଗୁଟେ କଲର୍ ଅଛେ, ଦେଖିବ, ସେଇ 4600 ଟଙ୍କା ଆସବା। ଇତାର ବି ଦୁପଟ୍ଟା ବାନ୍ଧ ବାଲା ଅଛେ। 4600 ଟଙ୍କା ଏଟା ଆସବା, ପ୍ଲସ୍ ଶିପିଂ ଆସବା। ଏଟା ପିଙ୍କରେ ରେଡ୍ କଲର୍‌ର ହାତୀ। ଏଟା ଗୁଟେ ଉତ୍କଳ ଲକ୍ଷ୍ମୀର ଆନିମଲ୍ ବାଲା, ୟେଲୋ ବ୍ଲୁ ପ୍ୟାଣ୍ଟରେ, ୟେଲୋ ବ୍ଲୁ ଦୁପଟ୍ଟା, ୟେଲୋ ପ୍ୟାଣ୍ଟ। ଆଉ ଏଟା ଗାଉନଟା ଆନିମଲ୍ ବାଲା। ଦେଖିଦଉନ୍। ଯେନ୍ ମାନେ କୁର୍ତ୍ତୀର ଅପଡେଟ୍ ମାଗୁଛନ୍, କୁର୍ତ୍ତୀ ଅପଡେଟ୍ ହେବାର୍ ଲାଗି ଟିକେ ଲେଟ୍ ଲାଗିପାରେ। କୁର୍ତ୍ତୀ ମତେ ଇନ ଷ୍ଟିଚିଂର ଲାଗି ଭଲ୍ ଲୋକ ନାଇଁ ମିଲବାର୍, ଆଉ ମିଲଲେ ବି ବହୁତ କମ୍ ଦିନର୍ ଲାଗି ମିଲୁଛନ୍। ତ କୁର୍ତ୍ତୀ ଗୁଡ଼ାକ ଆସୁଛେ ଯାଉଛେ, ତାର୍ ମାନେ ବେଶୀ ନାଇଁ ଆମର ହେଇପାରବାର୍ ପ୍ରଡକ୍ସନ୍ କୁର୍ତ୍ତୀର। ଏଟା ଆସବା 3600 ପ୍ଲସ୍ ଶିପିଂ। ଏଟା ଗୁଟେ ଦେଖୁନ୍, 2800 ଟଙ୍କାରେ ଟେରାକୋଟା ବାଲା। ଦୁପଟ୍ଟା ୟେଲୋ ମେରୁନ୍‌ର, ପ୍ୟାଣ୍ଟ ୟେଲୋ କଲର୍। ଆଉ ଏଟା ତାର ଗାଉନଟା, ଗାଉନଟା ଟୋଟାଲ ଟେରାକୋଟା ଅଛେ। ଏଟା 2800 ପ୍ଲସ୍ ଶିପିଂ ଆସବା। ଆଉ ଗୁଟେ ଅଛେ ଏଟା ରାମା ଗ୍ରୀନ୍ ବ୍ଲୁର, 3250 ପ୍ଲସ୍ ଶିପିଂ। ଯେ ତାର ଦୁପଟ୍ଟା ଆସବା, ପ୍ୟାଣ୍ଟ ତ ରାମା ଗ୍ରୀନ୍ ଏକା ଆସବା। ଆଉ ଏଟା ରାଉଣ୍ଡ ଟେରାକୋଟା। ଇତାର ଆଉ ଗୁଟେ କଲର୍ ବି ଅଛେ, ମୁଇଁ ନାଇଁ ଆନିନ, ଏଟା ଗୁଟେ ୟେଲୋ ଗ୍ରୀନ୍‌ରେ ବି ଅଛେ। ନେକ୍ସଟ ଆଉ ଗୁଟେ ଭିଡିଓରେ ଦେଖେଇଦେମା ସେଟା। ତ ଏତ୍କି ଥିଲା ଆଜିର ଆମର ସେଟ୍ କଲେକ୍ସନ୍। ଯେନ୍ଟା ମାନେ ସିଙ୍ଗଲ୍ ପିସ୍ ଅଛେ, ସେଟା ତ ଫାଷ୍ଟ ଦେଖେଇ ଦେଇଥିଲି। ଡବଲ୍ ପିସ୍ ଯେନ୍ଟା ଅଛେ, ମୁଇଁ କହିକିରି ଦେଖେଇଛେଁ। ତ ସେଇ ହିସାବେ ଆପଣମାନେ ଯେନ୍ଟା ପସନ୍ଦ ହଉଛେ, ସ୍କ୍ରିନସଟ୍ ନେଇକି ମତେ ହ୍ୱାଟ୍ସଆପ୍‌ରେ ସେୟାର କରିଦଉନ୍। ହ୍ୱାଟ୍ସଆପ୍ ନମ୍ବର ତ ମୋର୍ ସ୍କ୍ରିନ୍‌ରେ ବି ଅଛେ, ଆଉ ଡେସ୍କ୍ରିପସନ୍‌ରେ ବି ହ୍ୱାଟ୍ସଆପ୍ ନମ୍ବର ଲେଖା ହେଇଛେ। ଯିଏ କହେସନ୍ ମାନେ କେନ୍ ନମ୍ବରକେ କଣ୍ଟାକ୍ଟ କରମୁ କହେସନ୍, ଟିକେ ଭିଡିଓ ଦେଖବେ, ଭିଡିଓରେ ନମ୍ବର ଲେଖା ହେଇଛେ, ହ୍ୱାଟ୍ସଆପ୍ ନମ୍ବରଟା, କଣ୍ଟାକ୍ଟ ନମ୍ବର ଲେଖା ହେଇଛେ। ସେନ ଆରାମସେ ଆମକେ ସ୍କ୍ରିନସଟ୍ ପଠେଇକିରି ଆପଣଙ୍କର ଡ୍ରେସ୍ ହଉ କି କୁର୍ତ୍ତି ହଉ, ଯାହା ବି ହଉ, ବୁକ୍ କରିପାରବେ। ଭିଡିଓକେ ଲାଷ୍ଟ ଯାଏଁ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଏନ୍ତା ଆମର ଚ୍ୟାନେଲ୍ ସାଙ୍ଗେ ଯୁଡ଼ି କରି ରହିଥାଉନ୍।